ଫ୍ରେଣ୍ଡ, ଏ ଭିଡ଼ିଓରେ ଦେଖମା ମୋତି ହଂସ ଚାଷ କେନ୍ତା କରି କର୍ମା, କାଣା ଖାଇବାର୍କେ ଦେମା, କେନ୍ତେ ବେଶୀ ଲାଭ ନେଇ ପାର୍ମା। Hello friend, welcome to my YouTube channel. ଏ ଦେଖୁନ୍, ମୋତି ହଂସ ମାନେ ସବୁ ଚରୁଛନ୍ ଏଟା। ଏ ଦେଖୁନ୍, ବ୍ରିଡ଼ିଂ ଲାଗି ତାକର୍ ସାଉଣ୍ଡ ଶୁନୁନ୍ କେନ୍ତା ହଉଛନ୍। ମାନେ ସବୁ ଯାହା ହଂସ ଅଛନ୍, 8-10 ଦିନେ ସବୁ ଅଣ୍ଡା ଦେବା ଷ୍ଟାର୍ଟ କରିଦେବେ। ଏ ଦୁଇ ତିନିଟା ହଂସ ଅଣ୍ଡା ଦେବା ଷ୍ଟାର୍ଟ କଲେନ ଏଇଟା। ଏ ଦେଖୁନ୍, ଆମର୍ ମେଲ୍ ବତକଟା ଏଇଟା। ଦେଖିପାରୁଥିବେ, ସବୁ ହେଲ୍ଦି ଅଛନ୍। ଯେନ୍ ମାନେ ବି ମୋତି ହଂସ ଚାଷ ଷ୍ଟାର୍ଟ କରବାକେ ଚାହୁଁଛନ୍, ଦୁଇ ତିନିଟା ଆନିକରି ଘରେ ରଖିପାରବେ ଟ୍ରାଏଲ୍ ଲାଗି, ସକ୍ସେସ୍ ହେଲେ ବଢ଼େଇ ପାରବେ। ଦେଖୁନ୍ କେନ୍ତା ଅଛନ୍। ମୋତି ହଂସକେ ବେଶୀ ମେଣ୍ଟେନ୍ କରା ନାଇଁ ଲାଗେ, ଆର୍ ଇମାନଙ୍କର ଇମ୍ୟୁନିଟି ପାୱାରଟା ବି ବହୁତ ହେ। ଭ୍ୟାକସିନ୍ ନାଇଁ ଲାଗେ, କିଛି ନାଇଁ ଲାଗେ, ଜାଣା ଖାଇଲେ ବି ଚଲି ଯାଏସନ୍ ଇମାନେ। ଇମାନଙ୍କୁ ଖାଇବାର୍କେ ଧାନ୍ ଦେଇପାରବେ, କୁଣା ଦେଇପାରବେ, କୁଣା ଭାତ୍ ମିଶେଇ କରି ସାନି କରି ଦେଇପାରବେ। ଆଉ ଇମାନଙ୍କୁ କିଛି ଶାଗ୍ ପାଇଲେ ବି ଦେଇପାରବେ। ଦେଖୁନ୍, ଇଟା ସବୁ କୁବି ପତର୍ ଦିଆହେଇଛେ, କେନ୍ତା ଖାଉଛନ୍ ସୋ କରି ପୁରା, ଦେଖୁଥିବେ ହେଟା। ଇମାନଙ୍କୁ ଜିରୋ ମେଣ୍ଟେନ୍ରେ ବି ଛାଡ଼ି ପାରବେ। ଫ୍ରି ରେଞ୍ଜରେ ଛାଡ଼ି କରି ବି ଚାଷ୍ କରିପାରବେ। ଏମାନଙ୍କର ଡିମାଣ୍ଡଟା ବି ବହୁତ ଅଛେ, ପୁରେଇ ନାଇଁ ପାରନ୍ ଯାହାହେଲେ। ଏ ଦେଖୁନ୍, କୋବି ପତର୍ ଦିଆହେଇଛେ, ତିନ୍ ଚାର୍ ପ୍ୟାକେଟ୍ ଦିଆହେଇଛେ। ଦେଖୁନ୍, ସବୁ ଗ୍ରାସ୍ କାର୍ପ ମାଛ କେନ୍ତା ଖାଉଛନ୍, ଦେଖିପାରୁଥିବେ। ମାଛ ଆଉ ବତକ୍ ଦୁଇଟା ସାଙ୍ଗେ ରଖ୍ବେ ବେଲେ ବେଶୀ ଲାଭ୍ ମିଲ୍ସି। ବତକ୍‌କେ ଖାଇବାକେ ଦେବେ ବେଲେ ମାଛକେ ବେଶୀ ଦିଆ ନାଇଁ ଲାଗେ, ଆପେ ଆପେ ବଢ଼ି ଯାଏସନ୍। ଏଟା ଦେଖୁନ୍, ଗ୍ରାସ୍ ମଛଲିକେ ଦିଆହେଇଛେ କୋବି ପତର୍। କେନ୍ତା ଖାଉଛନ୍ ଦେଖୁନ୍ ସବୁ। କ୍ୟାମେରାରେ ଭଲସେ ନାଇଁ ଦିଶବାର୍ ଟିକେ, ଲେକିନ୍ ଦେଖୁନ୍ କେନ୍ତା ଖାଉଛନ୍ ସବୁ। ଗ୍ରାସ୍ କାର୍ପ ମାଛଟା 5-6 ମାସ୍ ହଉଛେ, ସବୁ କେଜି 1.5 କେଜି ହେଇଗଲେନ। ସାଇଜ୍ ଗ୍ରୋଥଟା ଠିକ୍ ଅଛେ ଏମାନଙ୍କର। ହାରଭେଷ୍ଟିଂ କରାହବା ଏଥର ସବୁ ଇଟା। ଦେଖୁନ୍ କେନ୍ତା ଖାଉଛନ୍। ଦେଖୁନ୍, ଚାରିଆଡ଼େ ଯାହା ବି କୋବି ପତର୍ ଦିଶୁଛେ ସବୁ ଇଟା। ସନ୍ଧ୍ୟା ତକ୍ କିଛି ନାଇଁ ଥାଏ, ପୁରା ଖାଇ ଦେଇଥିବେନ ଇଟା। ଏଇଟା ଦେଖୁନ୍, କଦଲୀ ଗଛ ଲଗା ହେଇଛେ, ଆମର୍ ଦେଶୀ ଭେରାଇଟିର। ଦେଶୀ ଫାର୍ମିଂ କରାହଉଛେ, ସବୁ ଦେଶୀ ଜିନିଷ୍ ପିଓର। ମୋତି ହଂସ ସେଲ୍ ହେଇଯାଇଛେ ଅଧା। ଯାହାକେ ବି ଦୁଇ ଚାର୍ ପଟ୍ ଦରକାର୍ ଫାର୍ମିଂ ଲାଗି, ନେଇ ପାରବେ କଣ୍ଟାକ୍ଟ କରି କରି। ଭିଡ଼ିଓଟା ଯଦି ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ। ଆଉ ଯେନ୍ ମାନେ ବି ନୂଆ ବତକ୍ ଚାଷ୍ କରୁଛନ୍, ତାକର୍ ନିକେ ଭିଡ଼ିଓଟା ସେୟାର କରବେ, ସେମାନେ ଜାନି ପାରବେ କାଣା କେନ୍ତା କରି ହେସି। ଏ ଦେଖୁନ୍, ଚାରିଆଡ଼େ ଆମର୍ ତାଲାବର ଭିଉ ଏଟା। ଦେଖୁନ୍ କେତେ ହଲଚଲ୍ ଅଛେ, ଖାଉଛନ୍ ସବୁ ଗ୍ରାସ୍ ମଛଲି ଯେଟା। ଭିଡିଓକେ ଦେଖବାର୍ ଲାଗି thank you friend. ଫେର୍ ଗୁଟେ ନୂଆ ଭିଡିଓରେ ମିଲମା।